ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନ୍ୟୁ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ବ୍ଲଗିଂଟା କରିଥିଲେ ତ ପୁରା 4 ବଜେନୁ ଷ୍ଟାର୍ଟ ହେତାନ। ଏବେ କି ଇଟା ସବୁ ପୂଜା ପାଠ ସରିଗଲା, ଭାତ ହେଇଗଲା, ଭାତ ଖିରି ହେଇଗଲାନ, ଆରୁ ଜତନି ଘଣ୍ଟା ହେଇଛେ। ନାନୀ ଆର୍ ସେ ସାନଟା ଆମର ଚିଟକୁଛନ୍, ପିଠା ବନା ହେବା। ଆରୁ ମୁଇଁ ଆଜି ମୋର୍ ଝୁଟି ଟିକେ ଦେଖାମି, ମଜା ହେତା ଝୁଟି ଟିକେ। ଆର୍ ମୁଇଁ ଏନ୍ତା ଭାବସିଁ, ଯେନ୍ତା ଜିନିଷ୍ ହେନ୍ତା ଏକା କାଟମି ବୋଲିକିରି। ଆରୁ ବେଶୀ ଡିଜାଇନ୍ କରବ ନା, ବହୁତ ଟାଇମ୍ ଲାଗ୍ସି। ଆର୍ ନି ଜାନଲେ ଫିର୍ ବିଗଡ଼ି ଗଲେ ଫିର୍ କେଚକେଚା ହେସି, ହେଥିଲାଗି ମୁଇଁ ଯେନ୍ତା ଜିନିଷ୍ ହେନ୍ତା କାଟସି ନ। ଏଠାନୁ ମୋର୍ ଇନର୍ ନୂଆ ଘର୍ ଠାନୁ ଏଟା ଝୁଟି ଟିକେ ଦେଖେଇ ଦଉଛେ ଆପଣମାନଙ୍କୁ। ହସ୍ବେ ବି ଝୁଟିକେ ଦେଖିଲେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ। ଆଉ ଗୋଟେ କଥା, ମାର୍ଗଶିର ମାସ ଚାର୍ ପାଲି ଗୁରୁବାର ପୂଜାର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଭଲ୍ ହେଇକରି ଥିମା ବେଲେ ଆର ବର୍ଷ ଫିର୍ ଏନ୍ତା ମଗଶିର ମାସରେ ଲାଷ୍ଟ ଗୁରୁବାରରେ ଭେଟ୍ ପଡ଼ମା। ଆମର ମାନିଥିଲେ କେଁ ଗଲା ବର୍ଷ, ଆର୍ ଇ ବର୍ଷ ନାଇଁନ, ହେନ୍ତା କଥା। ଆରୁ ମନୁଷ୍ ଜୀବନ ଛନେକେ ମହାନ ମୁସ୍କିଲ, କାଣା କହେମା ଫ୍ରେଣ୍ଡସ୍। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ମା'ଙ୍କର ବିନା ପିଠାପନା ବନାବୁନି ଆମର କାଣା କେନ୍ତା କରୁଛୁଁ ଯେ ଦେଖାମି, ଚାଲୁନ୍। ଆଜି ଫିର୍ ଆଜ୍ଞା ନିନିର ଛୁଟି ବେଲେ ଫିର୍ ସୁସ୍ତା କରୁଛୁଁ, ଏତ୍କି ବି ହରବର ନି ହେବା। ଏଟା ଆମର ଭାତ ଖିରି ହେଇଗଲାନ, ଆରୁ ଯେ କାଣା କା ସବୁ ଏଟା ନଡ଼ିଆ ପାଗ ବନାବାର୍ ଲାଗି କଢ଼େଇ ନେଇଥିଲି, ଛୋଟ୍ କଢ଼େଇ ନିକେ। ଆରୁ ଟିକେ ସୋର୍ କଲି, ଆଜିର୍ ବ୍ଲଗ୍‌ଟି ମେମୋରି ହିସାବେ ରହେବା, କରସି ବଇଲି। ଚୁଲ୍ହା ଠାନୁ ଝୁଟି ଦେଖ, ମୋର୍ ରନ୍ଧା ଘର୍ ଦୁଆର ବନ୍ଧ ଦେଇ ଦେଇଛେ ନ। ଇନେ ବି ଟିକେ ଏନ୍ତା କରି ଦେଇ ଦେଇଛେ, ଯେନ୍ତା ଜାନିଛେ ହେନ୍ତା। ଆରୁ ଏଟା ମୋର୍ ପୂଜା ଘରର ଝୁଟି, ଏଟା ଇନର୍ ପୂଜା ଘର୍। ଇନର୍ ଝୁଟିଟା ନୂଆ ଘରଟା, ସିଆଡ଼େ ଯୋଉ ସିଆଡ଼େଟା ଟିକେ ଦେଖମା। ହେନ୍ତା ଝୁଟି କଟା ଆସେନି କି କିଛି। ମୁଇଁ ପୁରା ଯେନ୍ତା ଲାଗି ଯାଏସି, ଲୋକର୍ ଝୁଟି ମାନେ ଦେଖିକରି ଯେ ପୁରା ଲୁଭେ ମରି ଯାଏସି ପୁରା। ହେଲେ କାଁ କରବ? ହେଟା ତରକାରୀ ଟିକେ ରାନ୍ଧମି ବୋଲଛେଁ, ଶାଗ୍ ଫିର୍ ଅଛେ, ମୂଲା ଶାଗ୍ ରାନ୍ଧମି, ଦାଏଲ୍ ତରକାରୀ। ହେଟା ତ ଆରୁ ଏଟା ଗୋଟେ ଟିଭି ଲଗେଇ ଦେଇଛେ ଆର୍ ଗାଧି ଯାଇଛେ। କରିଦେସନ୍। ଏଟା ବାଲ ଭୋଗ ଥରେ ଲାଗିଗଲାନ। ଟିକେ ଦେଖେଇ ଦଉଛେଁ। ଥରେ ବାଲ ଭୋଗ ଲାଗିଗଲାନ, ତାପରେ ପିଠା ପୁଠି ଅନ୍ନ ଭୋଗ ଲାଗବା। ପିଠା ପଣା ଚାଲିଛି। ବାଃ, କେଡ଼େ କେଡ଼େ ପିଠା ବନା ହଉଛି। ହେ। ଇଆଡ଼ୁ ଦେଖେଇ ନଉଛେଁ, ଘର୍ ଭିତର୍ ଆଡ଼ୁ ଭଟାକେ ଏନ୍ତା କରି କାଟି ଦେଇଛେଁ, ଯେନ୍ତା ଜାନିଛେଁ ହେନ୍ତା। ଆରୁ ଇନେ କଲସ୍ଟେ ବସାବାର୍ କଥା ଯେ, ଏବେ ବସଉଛନ୍ ଯେ କାଁ କରବ? ଏନ୍ତା ଛୁଆମାନେ କୁକୁର୍ ମାକର୍ କେତେ କାଣା କାଣା ଖୁଲିକିନି। ହେଇଗଲା ଯେ, ନଡ଼ିଆ ବି ଇଟା ବି ଦେଲେ ହେବାନ ପିଠାଥି ନଡ଼ିଆ ପୁର। ଏଟା ମୋର୍ କାକା ଶଶୁର୍ ବି ହେଇଛନ୍ ଆର୍ ମୋର୍ ବାପା କରି। ନାଇଁ, ଚଲୁଛେ ଯେ ଚଲୁଛେ, ସତ୍ କଥା। ଯେନ୍ ଦିନ ଅଚଲ୍ ହେଇଯିବା, ବହୁତ ଅସୁବିଧା। ଦୁଇ ଜଣ ସମାନ ହେଇଯିବେ ବୋଇଲେ କେନ୍ତା ହେବା? ହେଇଗଲାନ ଏଛେନ୍। ବା, ଫୁଲବା କି ନାଇଁ ରେ ପିଠା? ଫୁଲଲା, ଫୁଲଲା। ଆମର୍ ପିଠା ବଢ଼ିଆ ବନେଇଛନ୍ ରେ ମାନେ। ଟିକେ ଲଦଲଦା ହେଇଯାଇଛେ ବୋ, ଘାଣ୍ଟବାରଟା ଯେନ୍ତା କଲେ ବି। ଆଜି ଭୋଗ ଲାଗିଗଲାନ, ଖିରି ପିଠା ଏଇଟା। ପିଠା। ଭାଇ ଦୁଇ ସମାନ ଲୁଙ୍ଗି ବି ପିନ୍ଧଛନ୍, ଦୁଇ ଭାଇ ସମାନଟା ବାଲା। ରହ ବୋଇଲେ ନି ବୋଲଛନ୍ ବୁଆ। ବି ମୂଲା, ବାଇଗନ୍, ପାତଲଘଣ୍ଟା, ଆଲୁ କରି ସନ୍ତଲିମା, ମସଲା ଗୁଣ୍ଡ ଦେଇକରି। ମୂଲା ଶାଗ୍ ରାନ୍ଧମା। ଭୁଜି ବନେଇ ଦେଇଛନ୍ ଛୁଆ ଛୁଆ ପିଠା। ଏଟା ଗୁଟେ ଗୋର୍ସାକେ ପଟୁଥି ବଡ଼ ବଡ଼, ଗୁଟେ ଏଡ଼େ ଏଡ଼େ ପିଠା ବନାବାର କଥା ବୋଲଛେ, ନୋ ଟେନସନ୍, ଗୁଟେକେ ଗୁଟେ ଗୋର୍ସା, ଗୁଟେକେ ଗୁଟେ ଗୋର୍ସା, ଗୁପଚୁପ୍ ଏନ୍ତା। ଲେଖା ପଢ଼ା। ଶୀତ ହେଲାନ। ଖାଇଦେ। ତୋରଟା ଗୁଟେ ନେ। ଭଲ୍ ଲାଗୁଛେ? ହେଇଛି କି ନି? ହଁ। ତ। ଖାଇସାରିଲା ପଚରା, ଖାଇବା ବୋଇଲି, ପଚରା। ହଲ୍ଦି ଟିକେ ନି ଲାଗ୍ବାର୍ ଗୋ, ଯେନ୍ତା କଲେ ବି ହେତେ ହଲ୍ଦି ଦେନି ଆରୁ। ଶାଗ୍ ଟିକେ ହେଇଗଲା। ରନ୍ଧା ସରିଲେ ସରିଲା। ଏଟା ତ ଭାତ୍ ହେଇଛେ, ଅରୁଆ ଭାତ୍, ଦାଏଲ୍, ତରକାରୀ, ବନ୍ଧାକୋବି, ଶାଗ୍, ପିଠା, ମଡ଼ା, ଖିରି। ଆମେ ଏଇଟା ମହାପ୍ରଭୁଙ୍କର ଭୋଗ ମାନେ ମୁଇଁ ଖାଏସି ବୋଲଛେ, ପଛେ ଭୋଗ ବୋଇଲେ ଅନ୍ନ ଭୋଗ ଖାଏମା, ଏଛେନ୍ ଖିର୍ ପିଠା ଟିକେ ଖାଇଦଉଁ। ବାପଝି ଫିର୍ ଖାଇ ବସିଛନ୍। ଏଟା ଟାଇମ୍ ହେଇଗଲାନ ଉପର ବେଲିର 4:30, 5। ମା'ଙ୍କୁ ଏଛେନ୍ ଟିକେ ଉଠାମା। ଏଟା ମୁଇଁ ଭୋଗ ଟିକେ ଖାଇଲି, ଅନ୍ନ ଭୋଗ। ଏଟା ତ ସକାଲୁ ଯେନ୍ ମା'ଙ୍କୁ ଭୋଗ ଲଗାଇସି, ଖିରି ପିଠା ଖାଇଥିସି, ଆଉ ଏତ୍କି ବେଲେ ଆଡ଼େ ଫିର୍ ଅନ୍ନ ଭୋଗ ଟିକେ ଖାଇସି। ବାରିଆଡ଼େ ଟିକେ ଯାଉଁ, ଆସ୍ମାର୍ ମା'ଙ୍କୁ ଉଠାମା, କପଡ଼ା ଲତା ଫିର୍ ଶୁଖୁଛେ ଉପରକେ, ଆଗେ କପଡ଼ା ଲତା କାଢ଼ି ଯିମା ଗା, ତାପରେ ମା'ଙ୍କୁ ସନ୍ଧ୍ୟା ଦେଇକରି ଉଠେଇ ଦେମା ନ। ଥଣ୍ଡା ଟିକେ ଟିକେ ଆଜି ଲାଗଲାନ। ବନେ ଥଣ୍ଡା ହେବା, ଥଣ୍ଡା ବଢ଼ବା ଯେନ୍ କହୁଛନ୍ ନି, ବଢ଼ବା ଏଟା। ଆରୁ ଆମର୍ ସୁଭଦ୍ରା ପଇସା ପରେ ବାଣ୍ଟି ହେଇଥିଲେ ଆଜକା, ଆମେ ନି ଯାଇନ ଆନି। ତ ଆମର୍ ନିନି ଆଏଲାର୍ ମତେ, "ମାଗୋ, ତୋର୍ ସୁଭଦ୍ରା ପଇସା ପରେ ପଞ୍ଚାୟତ୍କେ ଇଞ୍ଜା" ବଏଲା ଯେ ମୁଇଁ ଉଷଦ୍ ହେଇକରି ନି କହନ। ଏନ୍ତା ହେଇଯାଉଥିନି ନ। ଆରୁ ହେ, ବହୁତ ଥଣ୍ଡା ଲାଗଲାନ ବୋ। ମା, ପାଏନ୍ ଟିକେ ହେଇଦେଲି ଯେ ନି କହନ, ପୁରା ଏତେ ଶୀତ କରି ଯାଉଛି ଯେ, ହୁ, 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 ହୁ। ନି କହନ। ଯିମା ଉପରକେ ପଲେଇ, କପଡ଼ା ଲତା ଟିକେ ଘିଚି ଦେମା ଆଗେ, କାଢ଼ି ଦେମା। ଏଇଟା ଫିର୍ ରାତିର୍ ଭିଡ଼ିଓ। ଏଇଟା ନିନି ମତେ ଆଜି ମୋର୍ ବାର୍ଥଡେ ଗିଫ୍ଟ ଦେଇଛେ। ଆକ୍ଚୁଆଲି ମୋର୍ ବାର୍ଥଡେ ଥିଲା କିନି ଆଜି 12 ତାରିଖ, ବଏଲେ ମୋର୍ ବାର୍ଥଡେ ବୋଲି ଏଟା ଗିଫ୍ଟ ଦେଇଛେ, ମୋର୍ ଫଟୋଟେ ହେଟା ଫ୍ରେମ୍ ହେନ୍ତା ଡିଜାଇନ୍ କରିକରି। ଆର୍ କେକ୍ କାଟ୍ମା ବୋଲି କାନ୍ଦୁଥିଲା ଯେ ଆଜି ତ ଗୁରୁବାର, ମୁଇଁ ଖାଏନି କି କାଟେନି କି କିଛି ନି ବଏଲି। ତାର୍ ବାପା ଫିର୍ ତାହାକେ ଭୁରତାଲେ। ବଏଲେ ତୋର୍ ମା କାଟ୍ବେ ଆର୍ ଖାଉନି ବଏଲେ କାଣା ଲାଭ୍ ହେବା କେକ୍ ଆନ୍ମା ବଏଲେ, ବଏଲେ ସେ ତୁମ୍ ପଡ଼ଲା। ଇଟା ସେ ନିଜେ ସବୁ କରିଛେ, ଯାହା କାଥିରେ ନି ଲଟକେଇଛେ, ସବୁ ସେ ନିଜେ କଲାଟା ଇଟା ସବୁ। ବାବୁର୍ ଲାଗି ହଷ୍ଟେଲକେ ପଠେଇ ଦିଆହେବା ପିଠା ମଡ଼ା। ଇଟା ନାନୀ ନିଅ, ରଖିଦେଇଥିବ ହେନେ ଫ୍ରିଜ୍ ନେ ବଏଲେ ଯେ ହେନ୍ତା ବି ତ ଥଣ୍ଡା ବହୁତ ଲାଗୁଛେ ନା, ଫ୍ରିଜ୍ ରେ ରଖବାକେ ନି ପଡ଼େ ବଏଲି ଆର୍ ମୁଇଁ ଇଟା ଏନ୍ତା ରଖିଦେଇଛେଁ, ବାବୁକେ ପଠେଇଦେମା କାଲ୍କେ।